ଆଜ୍ଞା ମାନେ ନମସ୍କାର, ମୋର୍ ନାଁ ପିଣ୍ଟୁ, ଆଉ ଆପଣମାନେ ଦେଖୁଛନ୍ ଟେକ୍ନିକ୍ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲ୍। ତ ଏମାନେ ଆପଣମାନଙ୍କର ଲାଗି ଯେନ୍ତା କି ବହୁତ ବଡ଼ ନୂଆ ଅପଡେଟ୍ ଆସିଛେ, ଯେନ୍ମାନେ ବି ରାଜ୍ୟ ବାହାରେ ରହୁଥିଲେ, ତ ଯେନ୍ମାନେ ରହୁଥିଲେ ବା ରାଜ୍ୟ ବାହାରେ, ସେମାନଙ୍କର ଯେନ୍ଟା କି ଆସବାର୍ ଲାଗି ଯେନ୍ଟା କି ରେଜିଷ୍ଟ୍ରେସନ୍ କରବାର୍ ପଡ଼ିଥିଲା। ତ ଯେନ୍ଟା କି ସେଟା ଅନଲାଇନ୍ରେ ହଉ କିମ୍ବା ଅଫଲାଇନ୍ରେ ବି ହଉ, ତ ଏମାନେ ଯେନ୍ମାନେ ବି ରେଜିଷ୍ଟ୍ରେସନ୍ କରିଛନ୍, ତ ସେମାନଙ୍କର ଲାଗି ଯେନ୍ଟା କି ବହୁତ ବଡ଼ ନୂଆ ଅପଡେଟ୍ଟେ ଆସିଛେ, ଯେନ୍ଟା କି ଆପଣମାନକେ ଜାନବାଟା ନିହାତି ଜରୁରୀ ଏ। ତ ଏମାନେ ଆମେ ଇ ଭିଡ଼ିଓରେ ସବୁ କିଛି ଜାନିପାରମା। ତ ସେଥିର୍ ଲାଗି ଏମାନେ ଆପଣମାନେ ତାର ଆଗରୁ ଯଦି ଆମର ଭିଡ଼ିଓ ଯଦି ଲାଇକ୍ ନି କରା, ଲାଇକ୍ ଗୁଟେ କରିଦେବେ, ଆଉ ଟେକ୍ନିକ୍ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଯଦି ସବସ୍କ୍ରାଇବ୍ ନି ହେଲା, ସବସ୍କ୍ରାଇବ୍ କରିଦେବେ, ପାଖେ ଥିବାର ଘଣ୍ଟି ବଟନ୍କେ ଦାବି କରି ଅଲ୍ ବେଲ୍ ଆଇକନ୍ ସିଲେକ୍ଟ କରିଦେବେ, ସବୁବେଲେ ନୂଆ ଅପଡେଟ୍ ପାଇପାରବେ। ତ ଏମାନେ ଆପଣମାନଙ୍କର ଲାଗି ଯେନ୍ଟା କି ବହୁତ ବଡ଼ ନୂଆ ଅପଡେଟ୍ଟେ ଆସିଛେ, ତ ସେ ଅପଡେଟ୍ଟା କାଣା ମୁଇଁ ଆପଣଙ୍କୁ କହୁଛେ, ଆପଣମାନେ ଦେଖୁଥାଉନ୍। ତ ଏମାନେ ଯେନ୍ମାନେ ବି ରେଜିଷ୍ଟ୍ରେସନ୍ କରିଥିଲେ, ତ ସେମାନଙ୍କର ଲାଗି ଯେନ୍ଟା କି ଆର୍ ପାରେ ଯେନ୍ଟା କି ଆର୍ ଥରେ ଥରେ ଯେନ୍ଟା ରେଜିଷ୍ଟ୍ରେସନ୍ କରବାର୍ ପଡ଼ବା। ତ ସେଟା କେନ୍ତା ରେଜିଷ୍ଟ୍ରେସନ୍ କରବେ, କେନୁ କରବେ, ଆଉ କେନ୍ଟା ସେ ନୂଆ ଅପଡେଟ୍, ମୁଇଁ ଆପଣଙ୍କୁ ସବୁ କିଛି ଦେଖେଇଦେମି। ତ ସେଟା ସବୁ କିଛି ଆମେ ମୋବାଇଲରେ କାମ କର୍ମା, ତ ମୋବାଇଲରେ ସବୁ କିଛି କର୍ମା ଆଜ୍ଞା ମାନେ। ତ ସେ ମୋବାଇଲରେ କେନ୍ତା କରି ଆପ୍ଲାଏ କରବେ, କେନ୍ତା କରି ରେଜିଷ୍ଟ୍ରେସନ୍ କରବେ, ସବୁ କିଛି ସାରା ଡିଟେଲ୍ସ ଆମେ ଇ ଭିଡ଼ିଓରେ ଜାନିପାରମା। ତ ସେଥିର୍ ଲାଗି ଆଜ୍ଞା ମାନେ ଆପଣମାନେ ଯଦି ଜାନବାର୍ ଲାଗି ଚାହୁଁଛନ୍ କିମ୍ବା ସେଟା କରବାର୍ ଲାଗି ଚାହୁଁଛନ୍, ଆପ୍ଲାଏ କରବାର୍ ଲାଗି ଚାହୁଁଛନ୍ ବୋଇଲେ ଭିଡ଼ିଓକେ ଲାଷ୍ଟ ତକ୍ ଦେଖିଦଉନ୍। ଲାଷ୍ଟ ତକ୍ ନି ଦେଖିଲେ ଆପଣମାନେ ଜାନି ନି ପାରନ୍, ବୁଝି ନି ପାରନ୍। ତ ଆଜ୍ଞା ମାନେ ଆମେ ଇହାଦେ କିଛି ବକ୍ ବକ୍ ନି କରିକିରି ଭିଡ଼ିଓକେ ଷ୍ଟାର୍ଟ କର୍ମା। ତ ଆଜ୍ଞା ମାନେ ଇହାଦେ ଆମେ ଯେନ୍ଟା କି ମୋବାଇଲକେ ପଲେଇ ଆନା, ମୋବାଇଲକେ ଆସଲା ପରେ ଇନ ଦେଖିପାରୁଥିବେ, ସର୍ଚ୍ଚ କରବେ ଯେନ୍ଟା କି covid19odisha.gov.in। ସର୍ଚ୍ଚ କଲା ପରେ ଇନ ଦେଖିପାରୁଥିବେ ଯେନ୍ଟା କି ତଲେ ତାର ଅଫିସିଆଲ ପେଜ୍ ଯେନ୍ଟା କି ପଲେଇ ଆସିଛେ, ଯେନ୍ଟା ଲେଖା ହେଇଛେ ଦେଖିପାରୁଥିବେ ଯେନ୍ଟା କି covid19registrationportal odisha.gov.in। ତ ଇନୁ ଆମେ କ୍ଲିକ୍ କର୍ମା। କ୍ଲିକ୍ କଲା ପରେ ଦେଖିପାରୁଥିବେ ଯେନ୍ଟା କି ଆମର ପୋର୍ଟାଲ ଖୁଲିଗଲା। ଖୁଲଲା ପରେ ଯଦି ଆପଣମାନଙ୍କରଟା ଯଦି ଓଡ଼ିଆ ଇଂଲିଶ ହିସାବେ ଆସିଛେ ବେଲେ ଇନ ଓଡ଼ିଆ କରିଦେବେ। ଦେଖିପାରୁଥିବେ ଯେନ୍ଟା କି ଇଂଲିଶ ଯେନ୍ଟା ଟାଇପ୍ କରିଦେବେ ବେଲେ ଓଡ଼ିଆରେ ହେଇଯିବା। ତ ଦେଖିପାରୁଥିବେ ଯେନ୍ଟା କି ତାପରେ ଇନ କାଣା କରବାର୍ ପଡ଼ବା, ଯେନ୍ଟା କି ତଲକେ ଯିବାର୍ ପଡ଼ବା। ତଲକେ ଯାଇ ସାରିଲା ପରେ ଇନ ଦେଖିପାରୁଥିବେ ଯେନ୍ଟା କି ଲେଖା ହେଇଛେ ଯେନ୍ଟା କି ରେଡ୍ କଲର୍ ଟାଇପ୍ର ଯେନ୍ଟା କି ପଞ୍ଜୀକରଣ ଫର୍ମ ପୂରଣ କରନ୍ତୁ। ତ ଇନ ଆମେ କ୍ଲିକ୍ କର୍ମା। କ୍ଲିକ୍ କଲା ପରେ ଦେଖିପାରୁଥିବେ ଯେ ନେକ୍ସଟ ପେଜ୍ କିଛି ଇ ପ୍ରକାର ଆସୁଛେ। ତ ଇନ କାଣା କରବାର୍ ପଡ଼ବା, ଆପଣମାନକେ ଆଗକେ ନେଇ ଯିବାର୍ ପଡ଼ବା। ଆଗକେ ନେଇ ସାରିଲା ପରେ ଦେଖିପାରୁଥିବେ ଯେନ୍ ଉପରେ ଗଲା ପରେ ଦେଖିପାରୁଥିବେ ଯେନ୍ଟା କି ଇନ ଲେଖା ହେଇଛେ ଯେନ୍ଟା କି ପଞ୍ଜୀକରଣ ଦ୍ୱାରା, ତାର ମାନେ ଆପଣମାନେ ନିଜେ କରଛନ୍ ବେଲେ ଦେଖିପାରୁଥିବେ ନିଜ ପାଇଁ କରବେ, ନାହେଲେ ଅନ୍ୟ ପାଇଁ। ତ ଦେଖିପାରୁଥିବେ ଯେନ୍ଟା କି ଦୁଇଟା ଦେଇଛେ, ଯେନ୍ଟା କି ସେନ ଟିକ୍ କରବେ। ଯଦି ଆପଣମାନଙ୍କର ନିଜର ଲାଗି କରଛନ୍ ବେଲେ ନିଜର ଲାଗି କରବେ, ଆଉ ଯଦି ଅନ୍ୟ ଲୋକର ଲାଗି କରଛନ୍ ବେଲେ ଅନ୍ୟ ଲୋକର ଲାଗି ଇନ ଟିକ୍ କରବେ। ତ ଦେଖିପାରୁଥିବେ ଯେନ୍ଟା କି ଇଟା ଇ ପ୍ରକାର ଆସୁଛେ। ତାପରେ ଯାତ୍ରୀଙ୍କ ନାମ ଦେଲେ ଆପଣମାନଙ୍କର ନାଁ ଦେଇଦେବେ, ତାପରେ ବୟସ ଦେଇଦେବେ ଯେନ୍ଟା କି କେତେ ବର୍ଷ ହଉଛେ। ତାପରେ ଇନ ଦେଖିପାରୁଥିବେ ଯେନ୍ଟା କି ଆପଣ ସୁବିଧା ପାଇବାକୁ ଚାହୁଁଛନ୍ତି କି ବେଲେ ଆପଣମାନେ ସୁବିଧା ଯଦି ପାଇବାର୍ ଲାଗି ଚାହୁଁଛନ୍ ବେଲେ ଇନ ଟିକ୍ କରବେ। ଆଉ ଯଦି ସରକାରୀ ହିସାବେ ସୁବିଧା ପାଇବାର୍ ଲାଗି ଚାହୁଁଛନ୍ ବେଲେ ଇଆଡ଼େ ଟିକ୍ କରବେ। ଦେଖିପାରୁଥିବେ ଯେନ୍ଟା କି ସରକାରୀ ସଙ୍ଗରୋଧ ସୁବିଧା। ତ ଦେଖିପାରୁଥିବେ ଯେନ୍ଟା କି ତାପରେ ମେଲ୍ ଫିମେଲ୍ କେନ୍ଟା ଯଦି ଦେଇଦେବେ, ଯେନ୍ଟା କି ଯଦି ମେଲ୍ ହେଇଥିଲେ ମେଲ୍ ଦେବେ, ଫିମେଲ୍ ହେଇଥିଲେ ଫିମେଲ୍ ଦେବେ। ତାପରେ ଇନ କାଣା କରବାର୍ ପଡ଼ବା, ଦେଖିପାରୁଥିବେ ଇନ ଯେନ୍ଟା କି କଣ୍ଟ୍ରି କୋଡ଼୍ ଇନ ଦିଆହେଇଛେ। ଦେଖିପାରୁଥିବେ ଆପଣମାନେ ଯେନ୍ଟା କି କଣ୍ଟ୍ରି କୋଡ଼୍। ତ ଏମାନେ ଯାତ୍ରୀଙ୍କ ମୋବାଇଲ୍ ନମ୍ବର, ତାର ମାନେ ଇନ କଣ୍ଟ୍ରି କୋଡ଼୍ ଆପଣମାନେ ସିଲେକ୍ଟ କରିନେବେ। ଦେଖିପାରୁଥିବେ ଯେନ୍ଟା କି ଆପଣମାନଙ୍କରଟା, ଆମରଟା ଯେନ୍ଟା କି ଇଣ୍ଡିଆରଟା +91 ଥିସି। ଦେଖିପାରୁଥିବେ ଯେନ୍ଟା କି ଏନ୍ତା ପ୍ଲସ୍ ଆରୁ 9, 9 ଆରୁ 1 ଥିସି। ତ ଆପଣମାନଙ୍କରଟା କେନ୍ କଣ୍ଟ୍ରିରେ ସେନ ତାର ମାନେ ଦଉଛନ୍, ସେଟା ଦେଇଦେବେ, ସିଲେକ୍ଟ କରିଦେବେ, ଆଉ ଇଆଡ଼େ ମୋବାଇଲ୍ ନମ୍ବର ଦେଇଦେବେ। ଦେଖିପାରୁଥିବେ ଯେନ୍ଟା କି ଇ ବକ୍ସ ସ୍ଥାନେ ମୋବାଇଲ୍ ନମ୍ବର ଦେବେ। ତାପରେ ଆଜ୍ଞା ମାନେ ହ୍ୱାଟ୍ସଅପ୍ ହିସାବେ ନୋଟିଫିକେସନ୍ ପାଇବାର୍ ଲାଗି ଚାହୁଁଛନ୍ କିମ୍ବା ଯଦି ହ୍ୱାଟ୍ସଅପ୍ ହିସାବେ ଯଦି ନୋଟିଫିକେସନ୍ ପାଇବାର୍ ଲାଗି ଚାହୁଁଛନ୍ ବେଲେ ଇନ ଟିକ୍ କରବେ। ଦେଖିପାରୁଥିବେ ଯେନ୍ଟା କି ଛୋଟ ବକ୍ସଟାଟେ ଅଛେ, ତ ଇନ ଟିକ୍ କରବେ। ତାପରେ ଦେଖିପାରୁଥିବେ ଯେନ୍ଟା କି ଓଡ଼ିଶାରେ ଯୋଗାଯୋଗ ନମ୍ବର, ତାର ମାନେ ଆପଣମାନଙ୍କର ଓଡ଼ିଶାରେ ଯୋଗାଯୋଗ ନମ୍ବର ଅଛେ ବେଲେ ଦେଇଦେବେ। ତ ଦେବାଟା ନମ୍ବରଟା ଦେଇଥିବାଟା କାଣା ନିହାତି ଏ, ତ ନମ୍ବର ଦେଇଦେବେ। ତାପରେ ଦେଖିପାରୁଥିବେ ଯେନ୍ଟା କି ପାସପୋର୍ଟ ନମ୍ବର ଅଛେ ବେଲେ ଦେବେ। ପାସପୋର୍ଟ ନମ୍ବର ଆପଣମାନଙ୍କରଟା ଅଛେ ବେଲେ ଦେବେ, ନାଇଁ ଦେଲେ ବି ଚଲବା। ତାପରେ ଇନ ଦେଖିପାରୁଥିବେ ଜାତୀୟ, ତାମାନେ ଆପଣମାନଙ୍କର କେନ୍ ଜାତୀୟ ତାର ମାନେ ଦେଇଦେବେ, ଇନ ସିଲେକ୍ଟ କରିଦେବେ। ତାପରେ ଇନ ଦେଖିପାରୁଥିବେ ଯେନ୍ଟା କି ପିନ୍ କୋଡ଼୍, ପିନ୍ କୋଡ଼୍ ଆପଣମାନେ ଦେଇଦେବେ ଯେନ୍ଟା କି ଆପଣମାନଙ୍କର ଆଧାର କାର୍ଡ଼ ପଛଟା ଥିସି ଯେନ୍ଟା କି ପିନ୍ କୋଡ଼୍ ସବକର୍ ଠାନେ ଥିସି, ତ ସେ ପିନ୍ କୋଡ଼୍ ଦେଇଦେବେ। ପିନ୍ କୋଡ଼୍ ଦେଇ ସାରିଲା ପରେ ଦେଖିପାରୁଥିବେ ସ୍ଥାନୀୟ ଠିକଣା, ସ୍ଥାନୀୟ ଠିକଣା 1 ନମ୍ବର ନେ ଆପଣମାନଙ୍କର ଠିକଣା ଦେଇଦେବେ, 2 ନମ୍ବର ନେ ବି ଠିକଣା ଦେବେ ଯେନ୍ଟା କି ଆପଣଙ୍କର ଆଡ୍ରେସ୍, ଯେନ୍ଟା ଆଡ୍ରେସ୍ଟା ଦେଇଦେବେ, ସ୍ଥାନୀୟ ଠିକଣା 2 ନମ୍ବର। ତାପରେ ଇନ ଦେଖିପାରୁଥିବେ ଇମେଲ୍। ତ ଆଜ୍ଞା ମାନେ ଇନ ଦେଖିପାରୁଥିବେ ଯେନ୍ଟା କି ଇମେଲ୍ ଲେଖା ହେଇଛେ, ତ ଆପଣମାନେ ଇମେଲ୍ ଆଇଡି ଯେନ୍ଟା କି ଗୁଗଲ୍ ପ୍ଲେ ଷ୍ଟୋର୍ ଥିସି, ଯେନ୍ଟା କି ପ୍ଲେ ଷ୍ଟୋର୍ ବି ଖୁଲିсе ସେଠି ଯେନ୍ଟା କି ଆପଣମାନେ ସେ ଇମେଲ୍ ଆଇଡି ବି ଦେଇପାରବେ। ତ ଦେଖିପାରୁଥିବେ ଯେନ୍ଟା କି ଆପଣମାନେ ନାଇଁ ପାଉଛନ୍ ବେଲେ ସେନକେ ଯାଇକରି ଚେକ୍ କରି ପକାବେ ଇମେଲ୍ ଆଇଡି। ତ ଆଜ୍ଞା ମାନେ ଦେଖିପାରୁଥିବେ ଯେନ୍ଟା କି ଇମେଲ୍ ଆଇଡି ଦେବେ। ତାପରେ ବାପା ଭାବିବାକଙ୍କ ନାମ, ତାର ମାନେ ବାପା ଭାବିବାକ କେନ୍ ଲୋକ୍ ଅଛନ୍ ବେଲେ ତାକର୍ ନାଁ ଦେଇଦେବେ। ତାପରେ ତାକର୍ ନମ୍ବର ଦେଇଦେବେ, ଯେନ୍ଟା କି ତାକର୍ ବାପାର, ତାର ମାନେ ନମ୍ବର, ମୋବାଇଲ୍ ନମ୍ବର ଦେଇଦେବେ। ତାପରେ ଇନ ନେକ୍ସଟ ଆସୁଛେ ଯେନ୍ଟା କି ଆପଣମାନଙ୍କର ଦେଖିପାରୁଥିବେ ଯେନ୍ଟା କି ଦ୍ୱାରା ଆପଣ ଅତି ଯେନ୍ଟା କି ଆପଣମାନଙ୍କର କାଣା କେନ୍ ଟାଇପ୍ରେ ତାର ମାନେ ଅଛନ୍, ଆପଣମାନେ କେନ୍ ପରିସ୍ଥିତିରେ ଅଛନ୍ ବୋଲିକିନି ଇନ ଆସୁଛେ। ତ ଇନ ଦେଖିପାରୁଥିବେ ଯେନ୍ଟା କି ଦ୍ୱାରା ବେଲେ ଆପଣମାନକେ ଦେଖିପାରୁଥିବେ ଯେନ୍ଟା କି କେନ୍ ଦ୍ୱାରା ଆସୁଛେ, ତାର ମାନେ ଖାଁସି ହଉଛେ କିମ୍ବା ଲେସମ୍ ହଉଛେ, ତାର ମାନେ କେନ୍ତା ଜର୍ ତାର ମାନେ ହଉଛେ କିମ୍ବା ଅନ୍ୟ କାଣା ହଉଛେ ବେଲେ ଆପଣମାନେ ଇନ ହଁ କରବେ, ନା କରବେ ନା। ଦେଖିପାରୁଥିବେ ଯେନ୍ଟା କି ଜ୍ୱର ହଉଛେ କିମ୍ବା ଜ୍ୱର ଦେବେ, ଜ୍ୱର ନେ ହଁ କରବେ, ନାଇଁ ହେଲେ ନାଇଁ କରବେ। ତାପରେ ଖାଁସି ହଉଛେ କିମ୍ବା ଛିଙ୍କ ହଉଛେ ବେଲେ ନାହିଁ କରବେ, ନାଇଁ ହେଲେ ନି ହେବାର୍ ବେଲେ ନାଇଁ କରବେ। ଯଦି ହଉଛେ ବେଲେ ଇନ ହଁ କରିଦେବେ। ତ ଦେଖିପାରୁଥିବେ ଯେନ୍ଟା କି ତାପରେ ଯାତ୍ରା ବିବରଣୀ। ତ ଯାତ୍ରା ବିବରଣୀ ଇନ ଦେଖିପାରୁଥିବେ ଯେନ୍ଟା କି ତାରିଖ ଦେଇଦେବେ। ଆପଣମାନେ କେନ୍ ଡେଟ୍ରେ ଯାଉଛନ୍ ସେ ଡେଟ୍ର ନାଁ ଦେଇଦେବେ, ଯେନ୍ଟା କି ଯାତ୍ରା ତାରିଖ। ତାପରେ ଯାତ୍ରା ମାଧ୍ୟମ, ତାର୍ ମାନେ କେନ୍ ଯାତ୍ରାରେ ଆପଣମାନେ ତାର୍ ମାନେ ଯିବାର୍ ଲାଗି ଚାହୁଁଛନ୍। ଦେଖିପାରୁଥିବେ ଯେନ୍ଟା କି ବାଇ ଏୟାର ଯେନ୍ ଫ୍ଲାଇଟ୍ ହିସାବେ ଆସବେ, ତାପରେ ସିପ୍ ହିସାବେ ଆସବେ, ତାପରେ କାର୍‌ରେ ଆସୁଛନ୍ କି ବସ୍‌ରେ ଆସୁଛନ୍ କି ଟ୍ରେନ୍‌ରେ ଆସୁଛନ୍, ତ ତିନ୍ ଚାରିଟା ଅପସନ୍ ଦେଇଛେ। ତ ଆପଣମାନେ ଏଟା ମାନେ ସିଲେକ୍ଟ କରି ପକାବେ। ସିଲେକ୍ଟ କଲା ପରେ ଇନ ଦେଖିପାରୁଥିବେ ଯେନ୍ଟା କି ଆମର ପଲେଇ ଆସୁଛେ ନେକ୍ସଟ ପେଜ୍ କିଛି, ପ୍ରସ୍ଥାନ କରିଥିବା ଦେଶ। ତାର୍ ମାନେ ଆପଣମାନେ କେନ୍ ଦେଶରେ ରହୁଥିଲେ, ତ ସେ ଦେଶ ନାଁ ଇନ ସିଲେକ୍ଟ କରବେ। ଦେଖିପାରୁଥିବେ ଯେନ୍ଟା କି ଇନ ଆସୁଛେ, ତ ଆପଣମାନଙ୍କର ଦେଶ ନାଁ ସିଲେକ୍ଟ କରବେ। ତାପରେ ଦେଖିପାରୁଥିବେ ପ୍ରସ୍ଥାନ କରିଥିବା ସହର, ତାର୍ ମାନେ ଆପଣମାନେ କେନ୍ ସହର ତାର୍ ମାନେ ଯାଇଥିଲେ, ତ ସେନ ନାଁ ଦେଇଦେବେ। ଇନ ନାଁ ଦେବେ, ଦେଖିପାରୁଥିବେ ନାଁ ଦେବେ। ତାପରେ ଇନ ଦେଇଦେବେ ଯେନ୍ଟା କି ଭାରତର ଗମନାଗମନ କରିଥିବା ସହର, ତାର୍ ମାନେ ଆପଣମାନେ କେନ ତାର୍ ମାନେ ଆନା ଜାନା ଯାନ ବାହନ କରୁଛନ୍, ସେନ ସହରର ନାଁ ଇନ ଦେଇଦେବେ। ଦେଖିପାରୁଥିବେ ଯେନ୍ଟା କି ଏଇ ପ୍ରକାରେ ଆସୁଛେ। ତାପରେ ନେକ୍ସଟ ପେଜ୍ ଆସୁଛେ ଏଇଟା ଯେନ୍ଟା କି ଆଜ୍ଞା ମାନେ ଯେନ୍ଟା କି ଆସୁଛେ ଭାରତକୁ, ତାର୍ ମାନେ ଇନ ଲେଖା ହେଇଛେ ଯେ ଦେଖିପାରୁଥିବେ ଯେନ୍ଟା କି ଆପଣମାନେ କେନ୍ ହିସାବେ ଆସୁଛନ୍। ତ ଇନ ଦେଖିପାରୁଥିବେ ଯେନ୍ଟା କି ତିନ୍ ଚାରିଟା ଅପସନ୍ ଦେଇଛେ, ଟ୍ରେନ୍ ହିସାବେ ଆସୁଛନ୍ କିମ୍ବା ଜାହାଜରେ ଆସୁଛନ୍ କି ବସ୍‌ରେ ଆସୁଛନ୍ କି କ୍ୟାବ୍ ନମ୍ବରରେ ଆସୁଛନ୍ କି ଯେନ୍ତି ବି ଆପଣମାନେ ଆସୁଛନ୍, ତ ସେନ ଇନ ଦେଇଦେବେ ଇନ। ତାପରେ ଇନ ଦେଖିପାରୁଥିବେ ଯେନ୍ଟା କି ଆପଣମାନଙ୍କର ତାର୍ ମାନେ ଓଡ଼ିଶାରେ ଅନ୍ତତ ବ୍ୟକ୍ତର ସହର, ତାର୍ ମାନେ ଆପଣମାନେ କେନ୍ ସହରରେ ତାର୍ ମାନେ ଥିଲେ, ତ ସେଟା ଦେଇଦେବେ, ଯେନ୍ଟା କି ଯେନ କି ଯିବାର୍ ଲାଗି ଚାହୁଁଛନ୍, ତ ସେନ ଦେଇଦେବେ। ତ ଇନ ଦେଖିପାରୁଥିବେ ଯେନ୍ଟା କି ଡିଷ୍ଟ୍ରିକ୍ଟ ମାନେ ଅଛେ, ଯେନ୍ଟା କି ବହୁତ ପ୍ରକାର ଡିଷ୍ଟ୍ରିକ୍ଟ ଅଛେ, ଯେନ୍ଟା କି ବଲାଙ୍ଗୀର ଡିଷ୍ଟ୍ରିକ୍ଟ, ତାର୍ ମାନେ କଟକ, ଭୁବନେଶ୍ୱର, ଦିଲ୍ଲୀ, କୋଲକାତା ସବୁ ଅଛେ। ତାପରେ PNR number, ତାର୍ ମାନେ ଆପଣମାନେ ଯଦି PNR number ଜାନିଥିବେ ବେଲେ ଦେବେ, PNR number ଦେଲେ ବି ଚଲବା। ତାପରେ ଇନ ଦେଖିପାରୁଥିବେ ଯେନ୍ଟା କି ପ୍ରକାର କିଛି ଆସୁଛେ। ତ ଇନ ଦେଖିପାରୁଥିବେ ଯେନ୍ଟା କି ଆପଣମାନଙ୍କର ଡେଟ୍ ମାନେ ଦିଆ ପଡ଼ବା। ତ ଆଜ୍ଞା ମାନେ, ଆପଣମାନଙ୍କର ଡେଟ୍ ଦିଆ ପଡ଼ବା। ଦେଖିପାରୁଥିବେ ଯେନ୍ଟା କି ଯାତ୍ରା ତାରିଖ, ତାପରେ ଯାତ୍ରା ମାଧ୍ୟମ, ତାପରେ କେଉଁଠାରୁ, ତାର୍ ମାନେ କେନୁ ଆସୁଛନ୍, କେନୁ କି ଯିବେ, ତାପରେ ଟିକେଟ୍, ତାର୍ ମାନେ ଇଟା ଦେଖିପାରୁଥିବେ ଟିକେଟ୍ ନମ୍ବର, ତାର୍ ମାନେ ଟ୍ରେନ୍, ଫ୍ଲାଇଟ୍ ଯେନ୍ତି ବି ଆସୁଛନ୍, ସେନ ଇନ ଦେଇଦେବେ। ତାପରେ ଇନ ଡେଟ୍ ମାନେ ବି ଦେଇଦେବେ। ଦେଖିପାରୁଥିବେ ଯେନ୍ଟା କି ବସ୍ ଟିକେଟ୍, ତାର୍ ମାନେ ଯେ କେନ୍ ପ୍ରକାର ତାର୍ ମାନେ ସେନ ସିଫ୍ଟ ହେବାର୍ ଲାଗି ଚାହୁଁଛନ୍। ତ ଇନ ତାରିଖ ମାନେ ଦେଇଦେବେ। ଦେଖିପାରୁଥିବେ ଯେନ୍ଟା କି ଏଠି ସବୁ କିଛି ହେଲା। ତାପରେ ଆଜ୍ଞା ମାନେ, ଇନ କାଣା କରବାର୍ ପଡ଼ବା, ଦେଖିପାରୁଥିବେ ସବମିଟ୍‌ର ବଟନ୍‌ଟେ ଅଛି। ତ ଆଜ୍ଞା ମାନେ, ଏଇ ସବମିଟ୍ ବଟନ୍‌ରେ, ଶାଗୁଆ ବଟନ୍‌ରେ କ୍ଲିକ୍ କରିଦେଇ ସାରିଲା ପରେ ନେକ୍ସଟ ପେଜ୍ କିଛି OTP ଗୁଟେ ଯାଇପାରେ। ଆପଣମାନଙ୍କର ଯଦି ମୋବାଇଲ୍ ନମ୍ବର ଦେଇଥିବେ ବେଲେ OTP ଯାଇପାରେ। OTP ଗଲା ପରେ ଆପଣମାନଙ୍କର ସବମିଟ୍ ହେଇଯିବା। ତ ଆଜ୍ଞା ମାନେ, ଇ ପ୍ରକାରେ ଆପଣମାନେ ସବୁ କିଛି ଫର୍ମ ମାନେ ଫିଲ୍ଅପ୍ କରିଦଉନ୍, ଯେନ୍ଟା କି ଆପଣମାନଙ୍କର ସବୁ କିଛି ହେଇଯିବା। ତ ଦେଖିପାରୁଥିବେ ଯେନ୍ଟା କି ମୁଇଁ ଆପଣମାନକେ ସବୁ କିଛି କହିଦେଲି। ତ ଇନୁ ଇଆଡ଼େ ଆମେ ଭିଡ଼ିଓକେ ବନ୍ଦ କର୍ମା। ତ ଦେଖିପାରିଲେ ତ ମାନେ ଯେନ୍ତା କି ଆମେ ଗୁଟେ ମୋବାଇଲ୍ ସାହାଯ୍ୟରେ କେନ୍ତା କରି ପଞ୍ଜୀକରଣ କରନା, କେନ୍ତା କରି ରେଜିଷ୍ଟ୍ରେସନ କରନା, ସବୁ କିଛି ଇ ଭିଡ଼ିଓକେ ଦେଖିଲା ପରେ ଜାନିପାରନା। ତ ଆଜ୍ଞା ମାନେ, ମତେ ଆଶା ଲାଗୁଛେ ଇ ଭିଡ଼ିଓକେ ଦେଖିଲା ପରେ ଆପଣମାନେ ଜାନିପାରିଥିବେ, ବୁଝିପାରିଥିବେ ମତେ ଆଶା ଲାଗୁଛେ। ଆଉ ଆପଣମାନଙ୍କର ଯଦି କାଣା ପଚରାବାର ଅଛେ, ଯଦି କାଣା କୋଶ୍ଚିନ୍ କରବାର ଅଛେ ବେଲେ ତଲେ କମେଣ୍ଟ ବକ୍ସରେ କମେଣ୍ଟ କରୁନ୍। ଆଉ ଇ ଭିଡ଼ିଓକେ ଫେସବୁକ୍‌ରେ, ହ୍ୱାଟ୍ସଆପ୍‌ରେ ସବୁଆଡ଼େ ଆପଣମାନଙ୍କର ସାଙ୍ଗମାନକୁ, ଫ୍ରେଣ୍ଡମାନକୁ ସବୁଆଡ଼େ ସେୟାର କରୁନ୍, ସବେ ଯେନ୍ତା ଜାନିପାରବେ। ତ ଆଜ୍ଞା ମାନେ, ବହୁତ ବହୁତ ଧନ୍ୟବାଦ।